ତମକୁ କହିଥିଲେ କାଇନ? ତମକୁ ହରେ ବୋଇଲି କି କାଣା ରେ ବୋଇଲି? ହଁ। ସେ ତମର ଗାହକ ବୋଲୁଛେ କି ତୁଇ ତା ରେ, ହେନ୍ତା ଭାଷା ଶିଖିଛନ୍। ଯେ ଶୁନ ତ। ଏ ତମର ଦାନ୍ତ ଝଡ଼େଇ ଦେମି, ପିଲାମାନେ ଦାନ୍ତ ହିଟି ଯିବା। ଏଟା ଗୋଟେ କଥା କାଣା? ଟିକେ ରହ। ଏ ପିଲାମାନେ। କହେମି କେଁ? କାଣା କହେମି ଆର୍, ଧୁତି ତ ନାଇଁ ମିଲଲା। କହେମି ଆର୍ କାଣା? ବେଶ। ବାଘ ଖାଉଅଛି ପାଚିଲା କଦଳୀ। ହଁ, ହଁ। ଘୁଷୁରୀ ଖାଉଛି ପାନ। ହଁ। ଆର୍ କାଁ ବୋଲଛି? ବେଶ। ବନର ବିରାଡ଼ି ବୈଷ୍ଣବ ହୋଇ ସଭାରେ କରୁଛି ଜ୍ଞାନ। ସଭାରେ କରୁଛି ଜ୍ଞାନ। ଯେନ୍ ଜ୍ଞାନ। ହଁ। ସେ ଜ୍ଞାନ କଥା ତ ଅଲଗା। ସୋନପୁର ପୁତାରକେ 12 ବଜେ ରାତି। ହଁ ଗୋ ବୁହେନ। ହଁ। ସେ ଜ୍ଞାନ କଥା ଅଲଗା। ହଁ। ପହଲା କଥା ହେଲା ମୁଇଁ ଡଣପାଟି ଢୁଲିଆ ଗୁଟେ ହେଇଛେ ବୋଲୁଥିଲି। ହଁ। ହେତ୍କି ନୁହେଁ, ଖିଡ଼କି ଖିଚା ଖିଚ, ଆର୍ ଘିଡ଼କି ଘିଚା ଘିଚ। ଧୁତି ଖଣ୍ଡେ ପିନ୍ଧବ କମ ସେ କମ, ବାହା କାମ ତୁଇ କରୁଛୁ। ସରମଙ୍ଗଲିଆ ବାଗିର୍ ଦିଶୁଛୁ, ଦେଖ ତ ପହଲା। କିଏ ଦେଖଲେ ଗୁଏ ପଟେ ମାରି ଯିଏ ବୋଲବେ। ମୁଇଁ ଖଞ୍ଚା ମାରିଛେଁ ତାକେ ବାଦେ, ତୁଇ ଶାଢ଼ୀ ପିନ୍ଧୁ ନା ବାଦ ମାର ତତେ। ପହଲା ପିଅଡ଼ ଆଗେ ଆମେ କୀର୍ତ୍ତନ କଲୁ। ପହଲା ଭଲ୍ କଥା ମାନେ କହ ବଏଲୁ। ତୋର ମୋର ଭିତରେ ଫରକ ହେବ ଟିଙ୍ଗାଲୁ, ବସ ବସ, ତୁଇ କାଁ କରି ଏନ୍ତା ହଉଛୁ? ତୋତେ ଅଧା ଘଣ୍ଟା ଟାଇମ୍ ଦିଆ ହେବା, ତୁଇ କହେବୁ ମତେ ଯାହା ପାରବୁ ହୁଣବୁ। ତୁଇ ବସ୍ ତାଇନ୍ ସାଇଲେଣ୍ଟ ରହ ଜାନି। ଏମାନେ ସବୁଦିନ ହେନ୍ତା। ଅଧା ଘଣ୍ଟା ତମକୁ ଟାଇମ୍ ଦିଆ ହେବା, ତୁଇ ଯେତେ ଜାଣିଛୁ କହେବୁ ତାପରେ। ହଁ। ହଁ ଆଜ୍ଞା। ପହଲା କଥା ହେଲା, ବଦଲି ଯାଉଛେ ପାଏନ୍ ପବନ, ବଦଲି ଗଲା ଜମାନା। ତାର ସାଙ୍ଗେ ସାଙ୍ଗେ ବଦଲି ଯାଉଛେ ମନୁଷ ମାନଙ୍କର ଭାବନା। ଆରେ ବିଜ୍ଞାନ ଗାର ଆଗେଇ ଗଲା, କେତେ ହେଲା କଲକାରଖାନା, ଆକାଶ ଠାନୁ ମହାକାଶ ତକ୍ ପାତାଲପୁର କେ ବି ଗଲା, ଆଉ ଟିଭି, କମ୍ପ୍ୟୁଟର, ମୋବାଇଲ ଜମାନା ଆରୁ କାଣା ନାଇଁ ହେଲା। ହେଲେ ତୁଇ କେଭେ ନାଇଁ ବଦଲଲୁ। ଓ ଗୁଏ ମାରୁ, ତୁଇ କେଭେ ନାଇଁ ବଦଲଲୁ। ଆମର କଥା କେନ୍ତା ଯାଉଛେ ହୋ? ଇତାକର କୀର୍ତ୍ତନ ଦେଖଲ? ଦେଖୁଛୁ। ତୁଇ କେନ୍ତା ପେଣ୍ଟ ସାର୍ଟ ପିନ୍ଧଲୁ? ତୁଇ କେନ୍ତା ଧୁତି ପିନ୍ଧଲୁ? ହଁ। ତୋର ଝିଅ ମାନଙ୍କୁ ତୁଇ ଏ ପିଲେ କେନ୍ତା କହୁଛୁ ବୋଲୁଛୁ? ହଁ। ଇଟା କୀର୍ତ୍ତନ ନାଇଁ କୁହାଯାଏ। ମୁଇଁ କେତେ ଟଙ୍କିଆ ଧୁତି ପିନ୍ଧିଛେଁ, ଆର୍ ତୁଇ କେତେ ଟଙ୍କିଆ ଧୁତି ପିନ୍ଧିଛୁ, ହେଟା ଚିନ୍ତା କରତୁ ବୋଲେ କାନି। ହଁ, ହଁ। ଆର୍ ତୋର ଗାହକ ଯେନ୍ ଖଚା ମାରିଛେ, ହେଟା ତୋତେ ନାଇଁ ବାଧବାର୍। ହେଟା ପିଲା ଏ। ହାୟ ବୋ। ହେଟା ପିଲା। ହଁ, ହଁ। ହେତୁ ଲାଗି ଖଚା ମାଇଲେ ବି ଚଲବା। ହଁ, ହଁ। ହେତାର ଆଁଟା ଦିଶେ ମୁଇଁ ଶାଢ଼ୀ ପିନ୍ଧିଛେଁ କି ଧୁତି ପିନ୍ଧିଛେଁ। ଆରେ କାଣା ହଉଛେ ରେ, ଆମର ପାଲିଆ ବେଲକୁ ବୋଇଲି ଯେ ତାହାକୁ ବାଧି ଯାଇଛେ, ତାହାକୁ କହୁଛେ ମୁଇଁ। ହେଟା କଥା ନୁହେଁ ସେ, ଉଚିତ ଯେନ୍ କଥା ମାନେ ସେ କଥା ମାନେ କହ। ହଁ, ହଁ। ଆର୍ ଖାଲି ଟାଇମ ପାସ୍ କଲେ ନା ହୁଏ। ମୁଇଁ ତ ତମକୁ ନାଇଁ କହି। ହଁ, ହଁ। ତମକୁ କହିଥିଲେ କାଇନ? ତମକୁ ହରେ ବୋଇଲି କି କାଣା ରେ ବୋଇଲି? ହଁ। ସେ ତମର ଗାହକ ବୋଲୁଛେ କି ତୁଇ ତା ରେ, ହେନ୍ତା ଭାଷା ଶିଖିଛନ୍। ଯେ ଶୁନ ତ। ଏ ତମର ଦାନ୍ତ ଝଡ଼େଇ ଦେମି, ଦାନ୍ତ ହିଟି ଯିବା। ଏଟା ଗୋଟେ କଥା କାଣା? ଟିକେ ରହ। ଏ ପିଲାମାନେ, ହଁ। ପିଲା ବୋ, ଆମର ବାୟକ ଭାଇ କେତେ ମଦ ପିଇଛେ ଯେ, ହଁ। ତାର ଖୁଲ ବିଲ ଘାତ ବାଦ୍ୟଟେ ନାଇଁ କରି ପାରବା। ହଁ। ହଁ? କେତେ ମଦ ପିଇଛୁ କହ ତ, ଭଲସେ ଟିକେ କୀର୍ତ୍ତନ କର। ଭଲ୍ ହଉଛେ ତାକରଟା। ପାମ୍ପଲେଟ ଦଉଛନ୍ ଗୁଟେ ଛାପା, ହଁ। ଆର୍ ବଜେଇ ଆଉଛେ ଗୁଟେ ଭାଗ। କାଁ କାଁ ମାନେ କରୁଛନ୍ କିଏ ଜାନେ। ତୁଇ ତଲର ଲୁକ, ତଲର ହିସାବ ରହ, ତୁଇ ଉପରକେ ବଢ଼ବାର ଚେଷ୍ଟା ନାଇଁ କର। ହଁ, ହଁ, ହଁ। ପିଲେ, ଆରେ ଉଫୁଲି ଗଲା ଦହି ଗୁରସ୍, ପଡ଼ିଗଲା ଚୁଲିରେ। ଭଲ୍ ବତରେ କହୁଛେଁ, ଦାଁତ ପୁରା ଗୁଟେ ଦାଁତ ନାଇଁ ନ ହେ ଟୁଡ଼େ। ଅବ ତମର ଟାଇମ ହେଲା ଉଠଲେ କହବ, କାଁ ହେଲା ଯେନ୍ତା ହଉଛ? କେଭେ ନା ସୁଧର କେଁ? ଗଲେ ଦେବେ ନାହେଲେ ଆର୍ ଥରେ ସୋନପୁରେ। ଆର୍ କାଁ ବୋଲଛି? ଆରେ ଉଫୁଲି ଗଲା ଦହି ଗୁରସ୍, ପଡ଼ିଗଲା ଚୁଲିରେ। କେତେ ହେସୁ ଚାହାଲି ମୋର୍ ନାନୀ ଗୋ, କେତେ ହେସୁ ଭଲ୍ ମତେ। ଉଫୁଲି ଗଲା ଦହି ଗୁରସ୍, ପଡ଼ିଗଲା ଚୁଲିରେ। କେତେ ହେସୁ ଭଲ୍ ମତେ ମୋର୍ ନାନୀ ଗୋ, କେତେ ହେସୁ ଚାହାଲି। ଆର୍ କାଁ ବୋଲଛେ? ଏ ପିଲେ, ଆର୍ ଚରେନ୍ ଝୁଡ଼ି ମୁଡ଼ା ବାଡ଼ି ବୁଇ ପଏଲେ ମୁଇଁ ବଲ, ଚରେନ୍ ଝୁଡ଼ି ମୁଡ଼ା ବାଡ଼ି, ଚରେନ୍ ଝୁଡ଼ି ମୁଡ଼ା ବାଡ଼ି ବୁଇ ପଏଲେ ମୁଇଁ ବଲେ। କେତେ ହେସୁ ଚାହାଲି ମୋର୍ ନାନୀ ଗୋ, କେତେ ହେସୁ ମଲମଲେ, କେତେ ହେସୁ ଚାହାଲି। କେତେ ହେସୁ ଚାହାଲି ମୋର୍ ନାନୀ ଗୋ, କେତେ ହେସୁ ମଲମଲି।